ତ ହେଲୋ ହାଏ, ସମସ୍ତଙ୍କୁ ରାଧେ ରାଧେ। ଫିର୍ ସେ ସ୍ୱାଗତ କରୁଛେଁ ଆଉ ଗୋଟେ ମୋର୍ ନ୍ୟୁ ମିନି ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ପବିତ୍ର ଅକ୍ଷୟ ତୃତୀୟା ଉପଲକ୍ଷେ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଏବଂ ଶୁଭକାମନା। ତ ଫ୍ରେଣ୍ଡସ୍, ଚାଲ ଦେଖେବି ଆଜି ଆମର୍ ଗାଁରେ ଆମେ କେନ୍ତା କରି ପାଣି ରୋକେନୁ। ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଇଟା ଦୁଇ ଖଣ୍ଡ ଗାଁର ଲୋକ୍ ପାଏନ୍ ରୋକୁଛୁଁ, ଯେନ୍ଟା କି ସେ ସାଇଡ୍ ଇଟା ଫୁରସୁନ୍ ଆରୁ ଆମର୍ ଇ ସାଇଡ୍ ଆମର୍ ନିଲଜି। ତ ଦେଖିପାରୁଥିବ ଫ୍ରେଣ୍ଡସ୍, ଆମର୍ ନିଲଜି ଗାଁର ଲୋକ୍ କେତେ ଲୋକ୍ ଆସିଛୁଁ ଯେ, ଯେନ୍ଟା କି ଆମର୍ ସବୁ ଯେତେ ଅଛନ୍ ସବୁ ସାହା ଲୋକ୍ ଏଖା। ତ ଦେଖିପାରୁଥିବ, ଆମର୍ ସାହା ଲୋକର ଇଟା ପାଣି ରୋକା, ଯେତେ ବି ଅଛନ୍ ସବୁ ଇଟା ସାହା ଲୋକ୍। ଆରୁ ଦେଖିପାରୁଥିବ, ଇଆଡ଼େ ସବୁ ଇଟା ଗୋଟେ ପାଖେ ଜମା ହେଇକରି ଇଟା ପାଏନ୍ ରୋକାବା ଲାଗି ସମସ୍ତେ ଇଟା ଲାଗି ପଡ଼ିଛନ୍। ତ ଫ୍ରେଣ୍ଡସ୍, ଦେଖିପାରଲ ଆମର୍ ଏରିଆ, ଆମର୍ ନିଲଜି ଗାଁନେ, ଆମର୍ ସାହା ଭାଇମାନେ, ଆମେ ସମସ୍ତେ କେନ୍ତା କରି ପାଏନ୍ ରୋକେନୁ ଯେ। ତ ଆପଣମାନଙ୍କର ଏରିଆନେ ଏନ୍ତି ପାଏନ୍ ରୋକେସନ୍ କି ନାଇଁ ଯେ, କମେଣ୍ଟ ଗୋଟେ କରିଦେବ, କେନ୍ କି ମୁଇଁ ବି ଜାନବି ତମର ଆଡ଼େ ପାଏନ୍ ରୋକେସନ୍ କେନ୍ତା ଯେ। ଯଦି ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ ଗୋଟେ।